ଇଟା ଚାଲିଛେ ମୋର୍ ସକାଲୁ ସକାଲୁ। ଏଟା ବାଇଗନ୍ ପକଡ଼ି, ଆଲୁ ପକଡ଼ି ଟିକେ କରିଦେମି, ଭୁଜା ନାଇଁ ଖାଇବେ ବୋଇଲି। ଆରୁ ଚାଲିଛେ କାମ୍ ତ ସବୁ ବାସି କାମ୍ କୁମା ସରଲା। ଆଉ ଏଟା ଟିଫିନ୍ ବନା ନେଇନିକେ ଏଟା ଭିଡ଼ିଓ ଟିକେ କରିଦେ ବୋଇଲି ଯେ ସେ କେନ୍ତା କରି କରୁଛେ କାଣା ଯେ କିଏ ଜାନେ। ଆରୁ ଛୁଆ ଲୋକମାନେ ହେନ୍ତା ଏକା। ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଆଜି ଦିନ ଭରର ଭିଡ଼ିଓ ଦେଖମା ଚାଲୁନ୍। ଆଉ ତ କାଲି ମୁଇଁ ଡେଲି ବ୍ଲଗ୍ଟା ନି ଦେଇନ ବୋଇଲେ ସେଟା ଆଗର୍ ଦିନର୍ଟା ମାନେ ସବୁ ଷ୍ଟୋରେଜ୍ ହେଇକରି ରହିଯାଇଛେ। କାଲି ଆକ୍ଚୁଆଲି ଟାଇମ୍ ଏଖା ନି ପାଇ, ତାର୍ ଆଗର୍ ଦିନେ ବି ଡେଲି ବ୍ଲଗ୍ଟା ଦେଲି କି ନି ଯେ ମୋର୍ ମନେ ନାଇଁ। ସକାଲୁ ସକାଲୁ ଏଇଟା ବାଇଗନ୍ ଆରୁ ଆଲୁକେ ପକଡ଼ି ଟିକେ କରିଦଉଛେଁ ଭୁଜାଥି ଖାଇବାର୍ ଲାଗି। ଏଇଟା ଦୁଇ ବାପଝି ଖାଇଲେନ ଆର୍ ଗୁଟେ ଉଠବାର୍ ନି ତେଲ୍ ଏଟା। ଏଇଟା ଏତ୍କି ସବେ ଜୁଡ଼େ ଖାଏମା, ଜହନ ଆଏସେ କି ସରିଗଲାନ। ଏଟା ଥାଉ ପିଠଉ ଟିକେ, କେତେବେଲେ କାଣା କର୍ମା ବୋଇଲେ କର୍ମା। ଆପଣ କହୁନ୍ ଟିକେ ସେଟା। କାଲି ମୁଇଁ କଥା ହେଲି କି ନାଇଁ? ଭଲ୍ ହେଇଛେ ତ। ହଏ। ଯିବାର ତାଲକେ ଗୋ ଅଛି। ହଁ, ହଁ। ହେଟା ଫିର୍ ମୋର୍ ବଡ଼ ଝିଅ ଆସିଥିଲା ଆରୁ ପଲଉଛେନ ତାର୍ ଜୁଏଁ ସାଙ୍ଗେ ଆରୁ ଫଲସାପଦର ଆସିଥିଲା କିନି ତାର୍ ଝି ଘରକେ। ଏଟା ଝିଅ ହେଇଥିଲା ଯେ ଆନି ଦେଇଛେ କାଣା ଇଟା, ସେ କଦଲୀ କାଣା ଏନ୍ତାଟା, ଲଡୁ ଇଟା। ଆର୍ ଇଟା ଚନା, ଭାଜଲା ଚନା। ସବକୁ ଦଉ ବଣ୍ଟା ବଣ୍ଟି କରି, ଏଇନେ ରଖଲେ ତ ଚାଟି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଆଜି ହେଇଗଲାନ ରବିବାର, ତାରିଖ ହେଇଗଲାନ 14 ତାରିଖ। ଚାଲୁନ୍ ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମାନ। ହେଟା ତ ଆମର୍ ନିକେ ଗାଁ ଆସିଥିଲେ ଝିଅମାନେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆରୁ କାଣା ଗା ଏଟା ତ, ହଁ, ହେଟା ତ ସକାଲୁ ମୋର୍ ଝିଅମାନେ ଆସିଥିଲେ। ମୋର୍ ଝିଅ ବୋଇଲେ ମୋର୍ ବଡ଼ ଝିଅ ଆସିଥିଲା ଏଟା ତାର୍ ଜୁଏଁ ସାଙ୍ଗେ। ଆରୁ ତାର୍ ଝି ଘର୍ ଗାଁ ଫଲସାପଦର କିନି, ବେଲେ ଇ ବାଟୁ ଏଖା ଯିବା ଆସ୍ବା। ବେଲେ ସେଦିନ ମୁଇଁ ବ୍ଲଗ୍କେ ଗଲା ଦିନ ହେଟା ଆସ୍ମି କହୁଥିଲା, ହେଦିନ ଆସ୍ଲା ଯେ ମୁଇଁ ବ୍ଲଗ୍କେ ଯାଉଛେଁ ବଇନି ଯେ ଘରକେ ଆଇବୁ ବେଲେ ଆବେ ଯେ ନାଇଁ ତତେ ଟିକେ ଦେଖମି ଆର୍ ଯିମି ବୋଲୁଥିନି ବଏଲା ହେଟା। ବେଲେ ଆଜି ଫିର୍ ହେଟା ଆସ୍ଲା, ଟିକେ ଦେଖିକରି ଗଲା। ଭଲ୍ ଲାଗ୍ସି ନିଜର୍ ଲୋକମାନେ ହେନ୍ତା ଆଏଲେ ଗଲେ ଭେଟ୍ ଘାଟ୍ ପଡ଼ିକରି ଆରୁ ଦେଖି ଚାହିଁ କରି ଯିବ ବି। ଆରୁ ହେଟା ତ ଆମର୍ ହେଇଛେ ଆଜି ପଣସ୍ ମଞ୍ଜି ତରକାରୀ ଆର୍ କଲମ ଶାଗ୍। ରନ୍ଧା ବଢ଼ା ନି ଦେଖେଇନ, ନାନୀ ରାନ୍ଧିଛନ୍ ଆଜି ହେଟା କଲମ ଶାଗ୍। ଆରୁ ହେଟା ମୁଇଁ ଟିକେ ଇଆଡ଼େ ସଫା ସୁତରରେ ଲାଗିଥିନି, ଭିଡ଼ିଓ ନି କରିନ। ବାବୁ ହେଟା ଯାଇଛେ ଆଜି ମଟନ୍ ଆନି, ତାର୍ ବବା ଆକ୍ଚୁଆଲି ଯାଇଥିଲେ ଆନି, ହିଲ୍ଲିମାଲରେ ମାରୁଛନ୍ ବଡ଼ ମେଲଛା ପଟେ ବୋଇଲେ। ଆରୁ ପାଖେ ଆଖେ ଯେନେ ମରାମରି କଲେ ଫୋନ୍ କରସନ୍ ଆମର୍ ଘରକେ, ମାନେ ନେସନ୍ ଖାଏସନ୍ ବୋଲିକରି, ଦାଇ ବୋରହା ମାରଲେ ବି କି ମେଲଛା ମାରଲେ ବି। ହେଟା ବେଲେ କହିଥିଲେ, ବେଲେ 1000 ଟଙ୍କା ଲେଖା ହେଇଥିଲା। ଆରୁ କେଜି ହେତ୍କି ବେଲେ ଫିର୍ କାହାକେ ଗୁଟେ ଦାଦା ହେଟା ଦେବେ ଅଧା, ସେ ଆମେ ତ କେଜି ରଖ୍ମୁ। ଆର୍ କେଜିରେ, କେଜି ତ 750ରେ ବୁଆ ନି କହନ। ବାକି ମଟନ୍ଟା ସବୁବେଲେ ନାଇଁ ମିଲେ। ଆଉ ଗୁଟେ ଜିନିଷ୍ ଆପଣମାନେ ଯେନ୍ମାନେ ଖାଏସନ୍, ସେ କସେଇର ଯେନ୍ ମାର୍କେଟରୁ କିଣିକରି ମାଂସ ଆରି ନିଜେ ଭାଗ୍ କଲା ମାଂସ ଗୁଟେ ଅଲଗା ଟେଷ୍ଟ ଲାଗ୍ସି। ମୋର୍ ଅନୁମାନ, ମୋର୍ ଅନୁଭୂତି ଯାହା କହୁଛେ। ରାତିରେ ହେବା ଆମର୍ ମଟନ୍ ଝୋଲ, ମୁଇଁ ଖାଏମି କି ନି ଯେ ଭାବୁଛେଁ ତାର୍ ଟିକେ ଟିକେ। ଆରୁ ଶ୍ରାବଣ ହେବାନ, ଆରୁ ପାଲିରୁ, ହଁ, ଆରୁ ପାଲିରୁ ହେଇଯିବା ଶ୍ରାବଣ, ତ ଖାଏବାର୍ ନାଇଁ ନ। ଆରୁ ନିନି ହେଟା ଗାଧୁଛେ, ଟାଇମ୍ ହେଇଗଲାନ, 11 ବାଜିଗଲାନ। ବାବୁ ହେଟା ମଟନ୍ ଆନି ଯାଇଛେ, ଆରୁ ତାର୍ ବବା ଯାଇଥିଲେ ହେଟା ଆନି ହିଲ୍ଲିମାଲକେ। ଆରୁ ତାକର୍ ଗାଡ଼ି ଗାଏ ଗାଏ କାଁ ହେଲା ଯେ ହେନ୍ତା ପୁରୁଣା ହେଇଗଲେ ଗାଡ଼ି ହେନ୍ତା ହେସି, ବଦଲାମୁ ବଦଲାମୁ ବୋଲୁଛୁଁ, ନି ବଦଲାବାର୍। ଗୁଟେ ବଦଲାମୁ ଜାଣା ହେଲେ ଯେବେ ହେଲେ ନୂଆ ଗାଡ଼ି। ଆର୍ ପଇସା ପତର୍ କଥା ହେନ୍ତା କିନି ଜାନିଛନ୍ ତ କାଣା କହେମି। ସବୁବେଲେ ସବୁ ଜିନିଷ୍ କରି ହେସି କେଁ? ମୁଇଁ ଇଟା ମୋର୍ ଲେଖା ପଢ଼ାରେ ଟିକେ ଲାଗିଛେଁ ବାଦଲ୍ ପାଗରେ, ଗାଧୁଆ ପାଧୁଆ ସାର୍ଲି ଆରୁ ବାହାରେ ଝିପ୍ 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 ଭୁରି ପକଉଛେ। ନିନି ହେଟା ବାଥରୁମ୍ରେ ଗାଧୁଛେ, ଆଜ୍ଞା ହେଟା କଲର୍ ମାଖିକରି ବସିଛନ୍ ବାହାରେ ଟିକେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଆଜି କାଣା କାଣା କର୍ମା ଯେ ଦେଖମା ଚାଲୁନ୍। ହେନ୍ତା କିଛି ବିଶେଷ ନାଇଁ ସେ, ଆପଣମାନଙ୍କର ସପୋର୍ଟ ଭଲ ପାଇବା ଟିକେ ଟିକେ ଏନ୍ତା ଏନ୍ତା ମିଲୁଥାଉ। ଆର୍ ଗୁଟେ ମୋର୍ ହେଟା ସର୍ଟଟେ ଖୁଲିଛେଁ, ସେଟାକେ ବି ଟିକେ ଟିକେ ସପୋର୍ଟ କରୁଥିବେ ଫ୍ରେଣ୍ଡସ୍। ମୋର୍ ଚାଲୁନ୍ ନ ଲେଖା ପଢ଼ା ଟିକେ କରିଦେମା। ସେ ମୁଗ୍ ଦାଲ୍କେ ଡ୍ରମ୍ରେ ଭର୍ମି ଭର୍ମି ବୋଲଛେଁ, ଭରବା ନି। ମୁଇଁ ଗୁଟେ କଧରିଆନ୍ଟେ କିନି ଫିର୍, କଧରିଆନ୍ଟେ ଆର୍ ସୁସ୍ତିଆନ୍ଟେ। ଆର୍ ଘରେ ଲୋକ୍ ଥିଲେ ହେନ୍ତା ହେସି ନ, ଏକ୍ଲା ସବୁ କାମ୍ ହେଟା ଧାଇଁ ଧୁପି କରୁଥିତ ବେଲେ ଗୁଟେ କାମ୍ ସରିଲେ ଗୁଟେ କାମ୍, ଗୁଟେ କାମ୍ ସରିଲେ ଗୁଟେ କାମ୍ ଭଲିଆ ଲାଗିଯାଏସି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ବର୍ଷାରେ ଫିର୍ ମା କହୁଥିଲା ସିଲେଇ ଯିବା ଏତେ ଟାଇମ୍। ଡାଲିଟା ତ ଫିର୍ ପଲେଇ ଯିବା ଦଶରା ମାସ୍ ତକ୍ ଆଡ଼େ ବେଲେ ଫିର୍ ଗଲେ ଫିର୍ ଆର୍ ଏଟା ତ ପାକ୍ଟେ ଦେଇଥିଲା ରା, ଫିର୍ କିଣି କୁଣା କରି ଫିର୍ ପିସେଇ ପୁସା କରି ଆନଲେ ଫିର୍ ଗଲା ଆରେ। ସାଙ୍ଗ, ଏଟା କେତେ ବର୍ଷା ରେ ବୁଆ, ଛନେକେ କେତେ ବର୍ଷା ହେଇଗଲା ମା ଗୋ ବୁଆ। ଏଟା ଫିର୍ ଗୁଟେ ଡଙ୍ଗା ଉହଲଉଛେ। ଓ, ନି କହନ ତ, ଭାସି ଯା ମୋର କାଗଜ ଡଙ୍ଗା। ଏଟା ମୁଇଁ ମକା ଚିପ୍ସ ଟିକେ ଘିନି ଆନଲି ଭୁଜାରେ ଖାଇବାର୍ ଲାଗି। ନିନି ମାନେ ଫିର୍ ଏଟା ଘିନି ଯାଇଛନ୍, ଖାଇବେ ସେମାନେ ଦୁଇ ଭାଇ ବହେନ୍। ଦାଦା ଗୁଟେ ଦେ, ତୁଇ ଗୁଟେ। ନି ବନାବ ବୋଲି କେତେ ଥର କହେମି ଏଟା? ବନ୍ଦ କର, ବନ୍ଦ କର। କେତେ ଟଙ୍କା ଆନଲୁ ରେ? 10 ଟଙ୍କା ଆନଲୁ ରେ। ବସି ଆଇନକେ ଖାଇଆ। ବଲା 10 ଟଙ୍କା ଦୁଇଟା ମିଶେଇକରି। ହଏ, ତମେ ଏଛେନ୍ ଖାଇଲ ନ ବଏଲି ବସି, ଏଇଟା ମାନେ ଖାଇଥିଲ ନ କି ନି? ଆମେ ମକା ଚିପ୍ସ ବସି, ଭୋଜପୁରୀ ବଲ୍। ହାଡ଼େ ଏନ୍ତା ଜହ ଦିଶୁଛି। ଦାଁତ ମିଶା ଗୁଲାବ, ସବୁ ତ ଦେବେ ଭାଗ କଲାଟା। ବିଲେଇ ପଟେ ଏଇଟା ଖାଇଦେଲା ନ। ଏଟା ଟିକେ ଦେଖ। ଆଜ୍ ମଟନ୍ ତୁନ୍ ବୋଲି ଖାଇଦେଲାନ ଏଇଟା ବସିକରି। ଆର୍ ଗୁଟେ ସୁର୍ ପାଇଲେ ଫିର୍ ରୋଡ଼ି ଛାଡ଼ିକରି ପଲେଇ ଆଇବା କିରକିରି କରି। ବାଢ଼ିବା ତୁନ୍, ଟାଇମ୍ ହେଇଗଲାନ, 8 ବାଜିଗଲାନ। ତୁନ ବଢ଼ା ସରିଗଲା ଆମର୍। ଆଜି ହେଟା ତ ହେଇଛେ ଆମର୍ ମଟନ୍ ଆରୁ ଯେ କାଣା ଗା, ଏଟା ଆକ୍ଚୁଆଲି ହିଲି ମାଲ୍ ଥି ମେରିଥିଲି କେତେ ଦୁରିଆନୁ। ମୁଇଁ ନି କାଁ ବୋଲୁଥିନି, ଫିର୍ ଆଜି ଆର ରବିବାର ନୁ ଖାନା ଫିର୍ ବନ୍ଦ, ଶ୍ରାବଣ ହେବା। ଆଜ୍ଞା ଫିର୍ ଖୋ ବୋଇଲେ ବେଲେ ଖାଉଁ ହେଲେ ବେଲେ। ମଟନ୍ ରାନ୍ଧଲେ ଆନି ଡାକଲି ବୋଲବେ, ଆସୁନ୍ ସମସ୍ତେ ମିଶିକରି ଖାଏମା। ଆମର୍ ଘରେ ମଟନ୍ ହେଲେ ସଭେ ଏକା ସାଙ୍ଗେ, ନାଇଁ, ଆମେ ତ ସଭେ ଇନେ ଏକା ସାଙ୍ଗେ ଖାଏସୁଁ, ସେନେ ବି ସବକର୍ ଲାଗି ଏକା ସାଙ୍ଗେ ବଢ଼ା ସରିଯାଏସି। ଆର୍ ଜଲ୍ଦି ଟିକେ ଖାନା ସରସି ମଟନ୍ ହେଲା ଦିନେ। ବୋଲେ ନାଇଁ, ମଟନ୍, ଚିକେନ୍, ଯାହା ବି ହେଲା, ମାଛ, ମାଂସ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଆଜି ହେଇଗଲାନ ସୋମବାର, ତାରିଖ ହେଇଗଲାନ 15 ତାରିଖ। ଚାଲୁନ୍ ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମାନ। ଟାଇମ୍ ହେଇଗଲାନ 7 ବାଜିଗଲାନ ପୁରା। ଭୁରି ଭୁରି ଟିକେ ଟିକେ ପକେଇଦେଲା ସକାଲୁ ସକାଲୁ, ଆର୍ ଏବେ ଖରା କଲାନ। ଆରୁ ଆଜି ଆମର୍ ଥିଲା ଲୋକସ୍‌ର ଟ୍ରେନିଂ, ଇ ଦଶମୀ ଲାଗି ବୋଧେ। ଦଶମୀ ବେଲେ କାଣା କି ଘରେ ଘରେ ଯେନ୍ ପୁରେ ପୁରେ ଦଶମୀ ମାନେ ପୂଜା ପାଠ ଯେନ୍ ଘରମାନକୁ ହେସି, ସେଥିର୍ ଲାଗି ବୋଧେ ଆଜି ବନ୍ଦ କରାହେଇଛେ। କାଲ୍‌କେ ଷ୍ଟାର୍ଟ ହେବା, କାଲ୍‌କେ କରାହେବା, କାଲ୍‌କେ ପରଦିନକେ। 15-16 ଥିଲା, 16-17 ହେବା ଲୋକସ୍‌ର ଟ୍ରେନିଂଟା ବ୍ଲକ୍‌ରେ, ଆମର୍ ପୁଇନ୍ତଲା ବ୍ଲକ୍‌ରେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଗାଧୁଆ ପାଧୁଆ ନି ହେବାର୍ ତେଲେ ଆଜି ସେ କାମ୍ ଦାମ୍ ଟିକେ ରହିଯାଇଛେ ହେନ୍ତା ତ ଘରୁ ପୁରା ତରା ତୁରିନୁ ବନ୍ଧି ବୁନ୍ଧା ଆନିକରି ପୁଛାପୁଛି ବି ସରିଗଲାନ। କାଲ୍‌କେ ଫିର୍ ସଂକ୍ରାନ୍ତି ହେବା କିନି, ଆରୁ ଫିର୍ ଯିବାର ଅଛେ ହାଡ଼େ ବେଲେ କେତେବେଲେ ପୁଛବ, କେତେବେଲେ କାଣା କରବ ବୋଲିକିରି ଇଟା ସରେଇଦେଲିନ। ଗାଧୁଆ ପାଧୁଆ ନି ହେବାର୍ ତେଲେ ଝାଲ୍ ପୁରା ନେଇ ଦେଖୁନ, କେତନି କେତେ ଦେଇଦେଲାନ, ମୁହେଁ ଦିହେଁ ଗୁଡ଼େ ମୁଡ଼େ ଭିଜି ଗଲିନ। ଆଉ ମୁଡ଼୍ ବି ଠିକ୍ ଅଛେ, ହେଟା ଭାତ୍ ପାଏନ୍ ବି ବସା ହେଇଗଲାନ ଆମର୍ ସିଆଡ଼େ। ଆଜି ରବିବାର ବୋଲଛେଁ, ଆଜି ଛୁଟି ବେଲେ ସୁସ୍ତା, ନି ହେଲେ ସିଆଡ଼େ ଭାତ୍, ଇଆଡ଼େ ଦାଏଲ୍ ଲଗାବାକେ ପଡ଼୍ସି। ଆରୁ ଯୋଉ କାଣା କାଣା ଆଜ୍ଞା ମାନେ ହେଟା ଟିଫିନ୍ ପତର୍ ବି ଖାଇ ପିଇ ସାରଲେନ, ଚାହା ପାଏନ୍ ଜଣେ ଜଣେ ଖାଇବାର୍ କଥା। ଆର୍ ହେନ୍ତା କିଛି ନି କରି, ବେଲାକେ କର୍ମି ବୋଲି ଭାବୁଛେଁ, କରିପାରମି ବେଲେ କର୍ମି। ଭିଡ଼ିଓ ତ ଆପଣମାନଙ୍କର ସାଙ୍ଗେ ସେୟାର ହେବା। ଆରୁ ହେବା ବେଲେ କର୍ମା ଟିକେ, କାଣା କାଣା ଟିକେ କର୍ମା ବୋଲଛେଁ। ଛନା ପନାକେ କଦରା ଲାଗୁଛେ ଖାଇବାର୍ ଲାଗି ଏନ୍ତା ଗୁମଗୁମା ପାଗରେ ଯେ, ଫିର୍ ବି ତ ଟିକେ ଖାଇବା କରବାକେ ପଡ଼ବା। ଆମେ ବାକି ଦଶମୀ ନି କରୁଁ, ଆର୍ ଦଶମୀ ଘରେ ପୂଜାଟା ନି କରୁଁ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଚ୍ୟାନେଲ୍ରେ ଯେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବାଟା ନି ପାସରିବେ, ଭିଡ଼ିଓକେ ଲାଇକ୍ କରବାଟା ନି ପାସରିବେ, କମେଣ୍ଟ ବି ଟିକେ ଟିକେ ଛୁଟିଆ ମୋଟିଆ ଦଉଥିବେ, ଭଲ୍ ଲାଗ୍ସି ଆପଣମାନଙ୍କର କମେଣ୍ଟ ମାନେ ପଢ଼ିକରି। ଭଲ୍ କମେଣ୍ଟ କରି ନି ପାରଲେ ଖରାପ କମେଣ୍ଟ ନି ଦେବେ। ହେଟା ନ ଖରା ତ ପୁରା କେତେ ଫାଡ଼ି ଦଉଛେ ରୋଡ଼ ଯେ ନି କହନ, ଝାଲ୍ ବି ବହୁତ ଦେଇ ଦଉଛେ। ଏଟା ସେ ମୁଗ୍ ଦାଇଲ୍କେ ସେ ଡ୍ରମ୍ରେ ଟିକେ ଭରି ଦେସି ବୋଲଛେ, ଖରାପ ହେଇଯିବା ବୋଲୁଥିଲା ମା କିନି, ହେତ୍କିରେ ମୁଗ୍ ଦାଇଲ୍ ଖରାପ ହେଇଗଲେ ଗଲା କେନୁ ଛତ ନାଇଁ କରିବା, କିଏ କହେଲା? ଯେତେ ମାହାଲିଆ ପାଇଛୁଁ ବୋଇଲେ ହେଲେ ହେନ୍ତା ବେକାର ହେବାଟା, ଖଣି ଖଣି ମୁଗ୍ ଦାଇଲ୍ କେନ୍ତା ବାଦ୍ ହେଇଯିବା କହୁନ୍ ତ। ଆରୁ ଠିକ୍ ଅଛେ, କାଣା ଗୁଟେ କହେମି ବୋଲୁଥିଲି। ହଁ, ଆଜି ହଉଛେ ପବିତ୍ର ଜଗନ୍ନାଥ ମହାପ୍ରଭୁଙ୍କର ବାହୁଡ଼ା ଯାତ୍ରା। ବାହୁଡ଼ା ଯାତ୍ରାର ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଭଗବାନ ମହାପ୍ରଭୁଙ୍କର ଆଶୀର୍ବାଦ ଏନ୍ତା ସମସ୍ତଙ୍କର ଉପରେ, ବିଶ୍ୱ ସମସ୍ତଙ୍କର, ଦୁନିଆର ସବୁ ଲୋକର ସମସ୍ତଙ୍କର ଉପରେ ଏନ୍ତା ଥାଉ, ଭଲସେ ଆମେ ସମସ୍ତେ ଥାଉଁ। ଏତ୍କି ମୋର୍ ମହାପ୍ରଭୁଙ୍କ ଆଗରେ କାମନା। ଫିର୍ କାମ ସରୁ, ଗଧା ପଧା କର୍ମା, ଘରେ ଫିର୍ ପୂଜା ପାଠ କରବାର ଅଛି। ଆରୁ ଆଜି ଭଲ୍ ହେଲା ବି ହେଟା ତ ଟ୍ରେନିଂଟା ବନ୍ଦ ହେଲା ଆଜି। ଆମେ ସିନା ନି କରୁଁ 10 ମିନିଟ୍, ବାକି ତ ସମସ୍ତେ କରସନ୍ କିନି। ଠିକ୍ ଅଛେ, ମୁଗ୍ ଦାଇଲ୍ ଟିକେ ଭରବାର ଅଛି, ଡ୍ରମ୍ ଥି ଭରି ଦଉଁ ଆଗେ। ବାପା ଘରେ ଦେଇଛନ୍, ମୁଗ୍ ଦାଇଲ୍ଟା ଭରି ଦେମା ଏଇନେ ଡ୍ରମ୍ ଥି। ଏତ୍କି ଇଟା ମୁଗ୍ ଦାଇଲ୍ ହେଇଗଲା ଗୁଟେ ଡ୍ରମ୍, ଆର୍ ଫିର୍ ରହିଗଲା ଇଟା ଏତ୍କି। ମୁଇଁ ଗୁଟେ ଡ୍ରମ୍ ହେବା କେଁ ବୋଲି ଭାବୁଥିଲି। ରେ ବାବୁ ବହୁତ ବଢ଼ିଆ ଫଲମୂଲ ଖାଲି ଖାଏସି। ବାବୁ, ବାବୁ, କଇଁରା ଘର ବାବୁ ଇଟା। ସାନଟା କଇଁରା ଘର ବାବୁ କେଁ ତୁଇ? ତୋର ବାପାର ନାଁ କାଣା ବୋ? ତୋର ବାପାର ନାଁ? କାଣା ତୋର ବାପାର ନାଁ କହିଦେ। ବାପା ବୋଲବା। କହ। ବାପା। ନି ଜାନବାର୍ ପଲାଲା। ଆଜିର୍ ପାଗ୍ ତ ନି କହନ, ଘାଏ ଖରା ଘାଏ ବର୍ଷା କରି ଦଉଛେ, ପୁରା ଭୁରି ପକେଇ ଦଉଛେ, ଘାଏ ଫିର୍ କପଡ଼ା ଲତା ଘିଚବ, ଫିର୍ ଆର୍ ଘାଏ ଫିର୍ ଖରା କରି ଦଉଛେ, ଏନ୍ତା କରି କରି ହେଲେ ପୁରା ଯେନ୍ ଗୁମଗୁମି ଯାଉଛେ ନି କହନ। ଯାଉ ଖାନା ପିନା କର୍ମା। ସେ ବାବୁ ବି ହେଲେ ଏକା ସାଙ୍ଗେ ଖାଇମୁ ଗା ବଲବ ଯେ ତାର୍ ଗାଧୁଆ ପାଧୁଆ ଟାଇମ୍ ତାର୍ ନି କହନ। କାଣା ଫିର୍ ଟିକେ ଖିରି ପୁରୀ ପରେ କର୍ମା। ଖିରି ଆର୍ ପୁରୀ କାଏଁ ରେ କି ବରା? ଖିରି ଆର୍ ପୁରୀ ବୋଲଛେ ନିନି, ଆମେ 10 ମିନିଟ୍ କଲେ ବି ଟିକେ କର୍ମା, ଖାନା ପିନା ହେବା। ଏଟା ତ ଆମର ହେଇଛେ ଦାଇଲ୍ ତରକାରୀ, ଆରୁ ଛତି କମ୍ ନ ପାଇଥିଲେ ବୋଇଲେ ଏଟା ପିଠଉ ଦେଇକରି ଚକେଲ୍ କରି ଦେଇଛେ, ଆର୍ କର୍ଲା ଟିକେ ବି ଦୁଇଟା ଥିଲା ଭାଜି ଦେଇଛେ। ରନ୍ଧା ବଢ଼ା ନି ଦେଖେନ, ନାନୀ ବି ଅଧା ରାନ୍ଧିଲେ, ମୁଇଁ ବି ଅଧା ରାନ୍ଧିଛେଁ ମିଶାମୁଶି। ଭୋକ୍ କଲାନ, 12 ବାଜିକରି 13 ମିନିଟ୍ ହେଲାନ, ଖାଇଦମୁ ଆଜି। ଫିର୍ ଖିରି ପୁରୀରେ ଲାଗ୍ମା। ବର୍ଷାରେ ବୁଆ କେତନି ଯେତେ ଶୁଇକରି ଉଠଲା ବେଲକେ ଇଟା ପଟିକୁ ପୁରା ଭିଜି ଯାଇଛେ। ଆଜ୍ଞାଙ୍କୁ ମୁଇଁ ହେଟା କହୁଥିଲି। ଏତ୍କି ତକ୍ ପାଏନ୍ ହେଇଛେ, ଏତ୍କି ତକ୍। ଓ, ଇଟା ମୋର୍ ଚାଲିଛେ ଖିରି ରନ୍ଧା ଟିକେ। ଇଟା ଚଉଲ୍, ଖିରି ଚଉଲ୍ ଆରୁ ଶାଗୁ ଇଟା ଏତ୍କି, ଆଉ ସୁଜି ଆଉ ସିମିଆ ଟିକେ ଭାଜି ଦେଇଛେଁ, ସବୁ ମିକ୍ସିଂ ଖିରି ହେବା ଆଜି। ଏଇଟା ଚାଲିଛେ ମୋର୍ ଏଇଟା ଖିରି। ଆର୍ ଖିରି ତ ହେଇଗଲାନ, ଏଇନା ଅମୁଲ ଟିକେ ଲଗାମା, ଅମୁଲ ତିନି ଚାରି ପୁକୁଡ଼ା। ମତେ ଶାଗୁର ଯେନ୍ ଦାନା ଦାନାଟା ହେଟା ଏକା ମସ୍ତ ଲାଗ୍ସି। ଆଜିରଟା ସେ ଭୁଜିରେ ଯେନ୍ତା ବ୍ରାଉନ୍ କଲର୍ ନି ହେସି କେଁ, ହେନ୍ତା ଖିରି ଟିକେ କର୍ମା ବୋଲି ଭାବୁଛେଁ। ମୋର୍ ଖିରି ହେଇଗଲା ରେଡ଼ି ଇହାଛେ। ଆରୁ ଏଟା ନ ବ୍ରାଉନ୍ କଲର୍ ଖିରି କର୍ମି ବୋଲିଥିନି, ଥଉ ବେନି ଫି, ଏନ୍ତା ବି ତ ବଢ଼ିଆ ଦିଶୁଛେ ଏଇଟା, ୟମି ୟମି। କହେବେ ଟିକେ କେନ୍ତା ହେଇଛେ ଯେ ଆପଣମାନେ ବି, ଭଲ୍ କି ଖରାପ୍ ଯେ। ମୁଇଁ ବୋଲୁଥିନି ଫିର୍ ଲେଟ୍ ହେଲାନ ବଇନେ, ଫିର୍ ବରା ଯୁଡ଼େ କରିଦେସି, ଯୁଡ଼େ ଯୁଡ଼େ ସବେ ଖାଏମୁ। ଯୁଡ଼େ ଯୁଡ଼େ 8 ଦୁଣେ 16ଟା, 8 ଚାର୍ ଚାର୍ଟା ହେଲେ 32ଟା, ଛଅ ଛଅଟା ହେଲେ କେତେ? 800 କେତେ କହ? 800, 8 ଲୋକକେ ଛଅ ଛଅଟା ହେଲେ 48ଟା, ଆଠ ଆଠଟା ହେଲେ 64ଟା, ହେନ୍ତା ନ, ଏଁ? ହଁ। ଯିବା ଜଲ୍ଦି କରିଦଉଁ। ଯାତ୍ରା ଫିର୍ ଦେଖି ଯିମା, ବର୍ଷା ଛାଡ଼ଲା କେରେ ଯାଇ ହେବା ଭାଇ? ଲାଇଭ୍ ଆସ୍ମା, ଟିକେ ଲୋକ୍ ଦେଖବେ ବୋ। ଏ ମୋର୍ ଗୋଲ ଗୋଲ ମଟଲ ମଟଲ କେନ୍ତା ହଉଛେ ଦେଖୁନ୍ ବି। ବରା ଛନା। ଏନେ ସୁଜି ଟିକେ, ମଇଦା ଟିକେ, ଅଟା ଟିକେ ମିକ୍ସ କରିକିରି କରିଛେଁ। ଆଉ ଯେ ଇଟା ସେ ନିନି ତ ନେଇ ଦେଲା ନା, ତାର୍ ଦାଦାଜୀକେ ଦେଲୁ, ପାଏନ୍ ପୁନା ବି ଦେଲୁ, ଚାମଚ। କେନ୍ତା ଲାଗୁଛେ ଖାଇକିରି କହେବ ବୋଲିଥିତୁ ଆର୍ ଏଇଥିତୁ ବୋଇଲେ ସିନା। ନନି ଇଟା ସବକୁ ଉଷଦ ନେଇ ଦଉଛେ। ହେନ୍ତା ନି ହୁଏ କାଏଁ ଯେ? ଚାଲ୍, ମୁଇଁ ସେନେ ଉତରେଇ ଦେମି, ଚାଲ୍ ତୋତେ। ଧରି ଦେଇଛେଁ, ଚାଲ୍। ହଁ, ଠିକ୍ କଲି। ଯାତ୍ରା ଦେଖି ବାଏ ବାଏ। ଇଟା ଯାତ୍ରା ଦେଖିକରି ପଲେଇ ଆଇଲାନ। ଆରୁ କେନ୍ତା ଭିଡ଼ ବୋ? ଏଛେନ୍ ତ ମହାପ୍ରଭୁକେ ଚଢ଼ାବେ। ମୁଇଁ ସଂକ୍ରାନ୍ତି ଲାଗି ସଫା ସୁତର କରମି ବଇନି ଆର୍ ନିଜେ। ରଥକେ ଚଢ଼ାଲେ ନ ଭେ? ହେନ୍ତା କେଁ? ହେନ୍ତା କେଁ? ହଁ। ଏଇଟା ମୁଇଁ କାଲକେ ସଂକ୍ରାନ୍ତି ଲାଗି ଟିକେ ସଫା ସୁତର ମୋର୍ ଚାଲିଛେ। ଆରୁ ଏଛେନ୍ ସଫା ସୁତର ନି କରିଥିଲେ କାଲକେ ଫିର୍ ଟ୍ରେନିଂ ଅଛେ ଆମର୍ ବ୍ଲକ୍‌କେ, ବେଲେ ଆର୍ କେତେବେଲେ କରବ? ହେଥିର୍ ଲାଗି ଏଛେନ୍ ସନ୍ଧ୍ୟା ଦେମା, ସନ୍ଧ୍ୟା ଦେଇ ସାରିଲେ ସବୁ ଜାଗର କଲ୍ ମାନେ ବି ଟିକେ ସବୁ ସଫା କରିଦେମି ବୋଲଛେ। ପଲେଇଛେ ଆମର୍ ବାରିଆଡ଼େ ଟିକେ। ରନ୍ଧାବଢ଼ା ସରିଗଲା, ହେଟା ହେଇଛେ ଦାଏଲ୍ ଆରୁ ଭେଣ୍ଡି ଭଜା। ଆରୁ ପାଇପ୍ ଟିକେ ଲଗେଇଛେଁ, ଜହ୍ନ ମାମୁଁ ଫିର୍ ଉଦିଛନ୍, ଉଦି ଗଲେନ। ଆର୍ ହେଟା ନିନି କହୁଥିଲା, ମହାପ୍ରଭୁକେ ତ କେତେବେଲୁ ଚଢ଼େଇଥିଲେନ, ଘିଚବାର୍ ଥିଲା ବୋଲୁଥିଲା। ଟିକେ ଦୂର୍ ନ ଘିଚା ପଡ଼୍ସି କିନି, ଝାଲ୍ ତ ନି କହୁନ, ବର୍ଷା ହେଲେ ବି କିଛି କାମ୍ ନି ଦେବା। ଏଟା ପାଏନ୍ ଟିକେ ଲଗେଇ ଦେଇଛେଁ ଉପରକେ। ଯେ ହେତ୍କି। ଆର୍ ତୁଇ କେତେ ଉନା ହେଇଛେ ବୋଲଛୁ ରେ? ଏତେ ନ ଟିକେ ନ ହେଇଛେ। ହେରା। କାଣା ଭିଡ଼ିଓ ବନଉଛୁ ଭାଗ? କାର୍ କଥା ସତ୍ ହଉଛେ ଯେ ଆମେ ଏଟା ଉପରକେ ଯାଉଛୁଁ ଦେଖି। ଅଙ୍କିତ ବୋଲଛେ ଟିକେ ନ ଉନା ଥିଲା, ଆର୍ ଗୁନଗୁନ ବୋଲଛେ ଏତ୍କି ଉନା ଥିଲା। କିଏ ସେଥିର୍ ଭିତରେ ପାଇନା ବଲ୍ ସୁଇଚ୍ ମାନେ ନି ଦେବାର୍ ଦେଲ ଯେ ରେ। ହେ। ତ ପୁରାପୁରି ଯିବୁ। ଆମର୍ ହେଇଛେ ଦାଏଲ୍ ଆର୍ ଭେଣ୍ଡି ଭଜା। ନିନି ହେଟା ତାର୍ ବାପାକେ ଅଟକିମି ବୋଲୁଥିଲା, ପାପଡ଼ ଆନିଦେଲେ ଖାଏମି ବୋଲୁଥିଲା। ଏତେବେଲ୍ ତକ୍ ତ ବିଚରାର୍ ଦେଖାନି, ଆର୍ କେତେବେଲ୍କେ ପାପଡ଼ ଆନବୁ ଯେ ଖାଏବୁ ବଏନି। ସେ ଖାଉଛେ। ଏଟା ତ ସବୁ କାମ୍ କବାର୍ ସରଲା, ଟାଇମ୍ ହେଇଗଲାନ, ବହୁତ ଲେଟ୍ ହେଇଗଲାନ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। ମୁଇଁ ଏଇଟା ଏଇନେ ଟିକେ ଆଜି ଶୁଇମି ବୋଲଛେ ବେଡରୁମ୍ ବାହାରେ। ଜଲ୍ଦି ଟିକେ ଉଠବାର୍ ଅଛି, କାମ୍ କବାର୍ ଟିକେ କରବାର୍ ଅଛି, ସକାଲୁ ଯିବାର୍ ଅଛି ଟ୍ରେନିଂ 9 ବଜେକେ। ହେଥିର୍ ଲାଗି ଫିର୍ ସଂକ୍ରାନ୍ତି କିନି ବେଲେ ହେଥିର୍ ଲାଗି ଏନେ ଶୁଇଲେ ଜାନି ହେବା। ଭିତରେ ଶୁଇଲେ ତ ଜଣା ନି ପଡ଼େ। ରନ୍ଧା ବଢ଼ା ଫିର୍ କରବ, ଇଆଡ଼େ ଫିର୍ ଯିବ ବୋଲିକି ବହୁତ ବେଲ୍ ହେଇଯିବା। ହେଥିଲାଗି ମୁଇଁ ଏଇନେ ଶୁଇ ଶୁଇ ବୋଲଛେ ଟିକେ। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ ହେଇକରି ଥିମା ବେଲେ କାଲକେ ଗୁଟେ ଫିର୍ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ତବ ତକ୍ ବାଏ।